ରୂପା ପିଣ୍ଟୁଙ୍କ ଘରେ ଚଢ଼ାଉ ହେଇଛେ, ଫାଇନାନ୍ସର ଚଢ଼ାଉ। ତ ତାଙ୍କର୍ ମା ଆଉ ତାଙ୍କର୍ ୱାଇଫ୍ କେନ୍ତା କାନ୍ଦି ପକଉଛନ୍ ଦେଖୁନ୍। ଲାଷ୍ଟ ତକ୍ ଲାଗି ରହିଥିବେ ମୋର୍ ଭିଡ଼ିଓରେ। ଆଉ ଆପଣମାନକେ ସେୟାର କରିଛେନ୍, ସେଟା ବହୁତ ଦୁଃଖର ଘଟଣା ଘଟି ଯାଇଛେ। ତ ଲାଗି ରହୁନ୍, ତ ଲାଷ୍ଟ ତକ୍ ଜାନିପାରବେ ଭିଡ଼ିଓରେ କାଣା ଦିଆ ହେଇଛେ, କେନ୍ତା ଅଛେ ଯେ। ଆଉ ଲାଷ୍ଟ ତକ୍ ଦେଖିଲେ ହିଁ ଜାନିପାରବେ କେନ୍ତା ଚଢ଼ାଉ ହେଲା ଯେ। ହ୍ୟାଲୋ ଫ୍ରେଣ୍ଡସ୍, ଆଜି ଗୁଟେ ବହୁତ ବଡ଼ ପ୍ରୋବ୍ଲେମଟେ ହେଇଛେ। ତ ଆପଣମାନେ ଥମ୍ବନେଲ୍ରୁ ଜାନିପାରୁଥିବେ ମୁଇଁ କାଣା କହେବାର୍ ଲାଗି ଚାହୁଁଛେଁ। ତ ଥମ୍ବନେଲ୍ ଦେଖିଲେ, ଥମ୍ବନେଲ୍ ଯେନ୍ତା ଅଛେ ନା ଥମ୍ବନେଲ୍ଟା, ସେ ହିସାବରେ ମୁଇଁ କିଛି କହେବାର୍ ଲାଗି ଚାହୁଁଛେଁ। ତ ମତେ ବି ଦୁଃଖ ଲାଗଲା, ତ ହେଥିଲାଗି ଆପଣମାନକେ ସେୟାର କରୁଛେଁ। ଲାଗି ରହିଥାଉନ୍ ଲାଷ୍ଟ ତକ୍ ମୋର୍ ଭିଡ଼ିଓରେ, ଆଉ ଭଲ୍ ଲାଗ୍ବା ବୋଲିକରି ଆଶା କରୁଛେଁ। ଆଉ ତୁମେ ତ ତାଙ୍କର୍ ଭିଡ଼ିଓ ଦେଖୁଥିବ, ଜାନିପାରୁଥିବେ ଆପଣମାନେ। ଆଉ ଠିକ୍ ଅଛେ, ଏଣ୍ଟ୍ରି କରୁନ୍ ଭିଡ଼ିଓରେ। ହ୍ୟାଲୋ ଫ୍ରେଣ୍ଡସ୍, ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆଶା କରୁଛେଁ ସମସ୍ତେ ଭଲ୍ ଭଲ୍ ଥିବ, ଆମେ ବି ସମସ୍ତେ ଭଲ୍ ଅଛୁଁ। ମୋର୍ ଚ୍ୟାନେଲ୍ ମା ବେଟା ବ୍ଲଗ୍ସକେ ଆପଣମାନକେ ସ୍ୱାଗତ କରୁଛେଁ। ଆଉ ଆଜ୍ ହଉଛେ ସୋମବାର, ଆଉ ଆମର ତ ଏଇଟା ହେଇଗଲାନ ରାତି। ଆଉ ଆଜିର୍ ଯେନ୍ଟା ଭିଡ଼ିଓ କରିଛେଁ ନା, ସବୁ ସେଟା ସେୟାର କରବି କାଲକା। ଲାଗି ରହିଥିବେ ସବୁ ଭିଡ଼ିଓରେ। ମୁଇଁ ତ ଜୟ ଶ୍ରୀ ରାମ। ଲଙ୍ଗ୍ ଭିଡ଼ିଓ, ସର୍ଟ ଭିଡ଼ିଓ ଦୁଇଟା ଦେସି, ତ ଲାଗି ରହିଥିବେ ସବୁ ଭିଡ଼ିଓରେ। ଆଉ ମୋର୍ ଚ୍ୟାନେଲ୍କେ ଯେ ଯେ ସବସ୍କ୍ରାଇବ୍ କରିଛନ୍, ତାଙ୍କୁ ବହୁତ ବହୁତ ଧନ୍ୟବାଦ ଜଣାଉଛେଁ। ଭଗବାନ ତାଙ୍କୁ ଭଲରେ ରଖିଥାଉନ୍, ଖୁସି ରଖିଥାଉନ୍। ଆଉ ଯେ ଯେ ନୂଆ ଅଛନ୍ ନା, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍କେ ପ୍ରେସ୍ କରିଦେଇଥିବେ, ଅର୍ ନୋଟିଫିକେସନ୍ ପଲେଇଯିବା। ଆଉ ପ୍ୟାରେ ଗୁଟେ ଗୁଟେ କମେଣ୍ଟ କରୁଥିବେ, କଞ୍ଜୁସି ନି କରିବେ। ଆଉ ମୁଇଁ ଥମ୍ବନେଲ୍ ଯାହା ଦେଇଛେଁ, ତାଙ୍କେ ତ ଏତେ ସପୋର୍ଟ କଲେ ତ ଆମେ ବି ଗୁଟେ ଗରିବ ଧରଣର ଲୋକମାନେ ସବୁ ଛୋଟ ଛୋଟ ୟୁଟ୍ୟୁବର ଗୁରା ଆଗକେ ବଢ଼ବାର୍ ଲାଗି ଚେଷ୍ଟା କରୁଛୁଁ। ତ ଆପଣମାନଙ୍କର ଆଶୀର୍ବାଦ ଦରକାର, ଆପଣମାନେ ଟିକେ ସପୋର୍ଟ କରିବେ ବହୁତ ମାତ୍ରାରେ। ଆଉ ତ ଏନ୍ତା ପ୍ରୋବ୍ଲେମ୍ ମାନେ ଆସୁଛେ କି ନି, ତ ବହୁତ ଦୁଃଖ ଲାଗ୍ସି ଦେଖବାର୍ ଲାଗି। ଆମର୍ ଯେନ୍ ଥମ୍ବନେଲ୍ ଦେଖିଲେ ଆପଣମାନେ, ସେ ବିଷୟରେ କହୁଛେଁ ଏଇଟା। ଆଉ ମୁଇଁ ଲଙ୍ଗ୍ ଭିଡ଼ିଓ, ସର୍ଟ ଭିଡ଼ିଓ ସବୁ ଦେସିଁ, ସବୁ ବି ଦେଖିବେ। କିନ୍ତୁ ଏଇଟା ଗୁଟେ ମୁଇଁ ଭିଡ଼ିଓ ବନେଇଛେଁ, ଦେଖିବେ ଆପଣମାନେ। ଯେ ଯେ ଦେଖିଥିବେ ଜାନିଥିବେ, ଯେ ନି ଦେଖିଥିବେ ଜାନବେ। ବହୁତ ଲୋକ୍ ତ ଦେଖସନ୍, ବହୁତ ଲୋକ୍ ସପୋର୍ଟ କରିଛନ୍, ସେନ୍ତା ଆମକେ ବି ସପୋର୍ଟ କରିଥିବେ ଛୋଟ ଛୋଟ ୟୁଟ୍ୟୁବର ମାନକେ, ସେମାନେ ବି ଆପଣଙ୍କର ଆଶୀର୍ବାଦ ଚାହୁଁଛନ୍। ତ ଆମର୍ ଯେନ୍ ୟୁଟ୍ୟୁବର ଅଛନ୍ ରୂପା ପିଣ୍ଟୁ ଖୁସିର, ରୂପା ପିଣ୍ଟୁ ଯେନ୍ ଅଛନ୍, ସେମାନେ ବହୁତ ବଢ଼ିଆ ତ ଭିଡ଼ିଓ କରସନ୍, ଆପଣମାନେ ଦେଖିଥିବେ। ଆଉ ତାଙ୍କର୍ ଫ୍ୟାମିଲି ବି କେତେ ବଢ଼ିଆ, ସମସ୍ତେ ମିଶିକରି ହସି ଖୁସିରେ ରହେସନ୍। ତ ବହୁତ ସାରା ବହୁତ ଲୋକ୍ ପ୍ୟାର୍ ଦେସନ୍, କାହାରି ନଜର ନି ଲାଗୁନ୍ ସେମାନକେ। ତ ବହୁତ ବଢ଼ିଆ ସେମାନେ ବି କଥାବାର୍ତ୍ତା ତାଙ୍କର୍, ରୂପା ଭଉଣୀ ବି ଆଉ ପିଣ୍ଟୁ ଭାଇ ବି ମସ୍ତ ପୁରା। ସେମାନେ ବି ଦିଲଦାର ଲୋକ୍, ଖୁସିରେ କଥା ଲାଗସନ୍, ବହୁତ ବଢ଼ିଆ ଲାଗ୍ସି ତାଙ୍କର୍ ଭିଡ଼ିଓ ବି, ମୁଇଁ ବି ଦେଖ୍ସି। ଆଉ ମୁଇଁ ସବସ୍କ୍ରାଇବ୍ କରିକିରି ବି ରଖିଛେଁ, ନୋଟିଫିକେସନ୍ ପଲେଇ ଆସି, ମୁଇଁ ଦେଖ୍ସି। ତ ଆଜ୍ ଦେଖିଲି, ମୁଇଁ ତ ସବୁଦିନ ଭିଡ଼ିଓ ଦେଖ୍ସି, ତ ଆଜ୍ ଦେଖିଲି ଭିଡ଼ିଓରେ ଯେ ପିଣ୍ଟୁ ହେଇକରି ନା, ରୂପା ପିଣ୍ଟୁ ଖୁସି ଚ୍ୟାନେଲ୍ରେ ମୁଇଁ ଦେଖିଲି, ଆଉ ତାଙ୍କର୍ ଘରେ ଫାଇନାନ୍ସର ଚଢ଼ାଉ ହେଇଛେ କହିକରି। ଆଉ ମୁଇଁ ଶୁନିକିରି ବହୁତ ଦୁଃଖ ଲାଗଲା, ବହୁତ ଏକ୍ସାଇଟେଡ଼ ହେଇଯାଇଥିଲି। ମୁଁ ଯେନ୍ତା କି ମୋର୍ ହଜବେଣ୍ଡ ମୁଇଁ ବସିକିରି ଦେଖୁଥିଲୁ ଯେ ଆମେ ଭାବୁଥିଲୁ, ମା ଦେଖ ତ ଏନ୍ତା କେନ୍ତା ଏତେ ମେହନତ କରି କରି ଆଗକେ ଯାଇଛନ୍ ସେମାନେ, ଫିର୍ ବି ଏନ୍ତା ପ୍ରୋବ୍ଲେମ୍ କେନ୍ତା ହେଲା? ଆଉ ସେମାନେ ତ ଏନ୍ତା ଭୁଲ୍ କାମ୍ ନି କରନ୍ କହିକିରି, ଲେକିନ୍ ଏତେ ଭୁଲ୍ କାମ୍ କରିଛନ୍ କହିକିରି, ସେ ଆସିଛନ୍ ଚଢ଼ାଉ କରିକେ ଆଉ କିନି ପଇସା ନଉଛନ୍, ଫାଇନାନ୍ସର ଚଢ଼ାଉ ଲାଗିଛି ସେଟା। ଫାଇନାନ୍ସର ମାନେ ଲୋନ୍ ଆନିଥିଲେ, ତ ସେଥିଲାଗି ବୋଲିକରି ଆମେ ମାଗିକି ଆସିଛୁଁ। ଆଉ କାହିଁ ଗଲେ ସେମାନେ, ପଇସା ନାଇଁ ଦେବାର୍, ପିଣ୍ଟୁ ଭାଇ କାହିଁ ଗଲେ କହିକିରି ଖୋଜୁଛନ୍ ସମସ୍ତେ। ସେଟା ତାଙ୍କର୍ ମା କେତେ କାନ୍ଦି ପକଉଥିଲେ, ନାଇଁ ବସୁନ୍, ଆମର୍ ଘରେ କଥା ଲାଗ୍ମା, ବସିକିରି କଥା ଲାଗ୍ମା, ଲେକିନ୍ ସେମାନେ ବିଲକୁଲ୍ ନାଇଁ ମାନୁଥିଲେ। ଆଉ ସେ ରୂପା ଭଉଣୀ ବି ବହୁତ କାନ୍ଦି ପକଉଥିଲେ। ସେମାନେ ବି, ତାଙ୍କର୍ ଝିଅ ବି ଆମର୍ ଗାଡ଼ି ନେଇଯିବେ କହିକିରି, ତ ଫାଇନାନ୍ସର ମାନେ ଘର୍ ବି ବନେଇଛନ୍, ଗାଡ଼ି ଗୁଡ଼ା ଆନିଛନ୍, ତ ଫାଇନାନ୍ସର ଟିକେ ପଇସା ଟିକେ ଅଧିକା ହେଇଯାଇଛେ, ଆଉ ସେମାନେ ଦେଇ ନି ପାରନ୍ ତ କାଁଜେ ନଉଥିଲେ କହିକିରି, ତ ରୂପା ଭଉଣୀ ବି କାନ୍ଦି ପକଉଥିଲେ। ତାଙ୍କର୍ ମା ବି, କିଛି ଦିନ ଟାଇମ୍ ଦିଅ, ଆମେ ପଇସା ଦେଇଦେମୁ, କିଛି ଦିନ ଟାଇମ୍ ଦିଅ, ଆମେ ଏନ୍ତା ଭୁଲ୍ ନି କରୁ, ଯୁଗାଡ଼ କରିକିରି ଆମେ ଦେଇଦେମୁ କହିକିରି କହୁଥିଲେ। ଦେଖଲୁଁ, ଲେକିନ୍ କେତେ ଡର୍ ଲାଗୁଥିଲା। ଲେକିନ୍ କିନି କେତେ ବଢ଼ିଆ ଅଭିନୟ କଲେ ସେମାନେ। ପିଣ୍ଟୁ ଭାଇ ସେଟା ଶିଖେଇଥିଲେ, ଆମର୍ ଘରେ ଯାଇକିରି ଏନ୍ତା କରବ କହିକିରି। କେତେଟା ଲୋକ୍ ସେଟିଂ କରିଥିଲେ ଆଉ ନା ଶିଖେଇଥିଲେ। ଆଉ ଆମର୍ ଘରେ ଯାଇକିରି କହେବ, ଫାଇନାନ୍ସର ଚଢ଼ାଉ, ଆମେ ଆସିଛୁ, ତୁମର୍ ଗାଡ଼ି ନେଇଯିମୁ, ଆଉ ଆସ ଘରେ ବସ କହିଲେ ବି ନାଇଁ, ଆମେ ତୁମ କାହାରିର୍ ଘରେ ନି ପଶୁଁ, ଆଉ ଆମର୍ କାମ୍ ନୁହେଁ ସେଟା, ଆମର୍ ଡ୍ୟୁଟି ଆଏ, ଆଉ ଆମର୍ ନକରି ପଲେଇ ଯିବା ଯଦି ଭିତରେ ଯାଇକିରି କଥା ଲାଗମୁ କାଁ କରମୁ କହିକିରି ଏନ୍ତା ବହୁତ କିଛି ଅଭିନୟ କଲେ। ତ ଅଭିନୟ ଥିଲା ସେଟା କି ରୂପା ପିଣ୍ଟୁ ଘରେ ଫାଇନାନ୍ସର ଚଢ଼ାଉ କହିକିରି ଅଭିନୟ କରିଥିଲେ, ଲେକିନ୍ ସେଟା ପ୍ରାଙ୍କ ଥିଲା। ତ ଲାଷ୍ଟରେ ଦେଖଲୁ, ଆଉ ମୁଇଁ ଟିକେ ଟିକେ ଡାଉଟ୍ କରିଥିଲି, ଏଇଟା ତ ଏନ୍ତା ସମ୍ଭବ ନି ହେଇଥିବା। ଫିର୍ ଭାବଲି, କେନ୍ତା ଏନ୍ତା ହେଲା? ଲାଷ୍ଟ ତକ୍ ଦେଖଲୁ ଯେ ସବୁ ପ୍ରାଙ୍କ ଏ। ତ ଆପଣମାନକେ ସେଟା ସେୟାର କରୁଥିଲି, ଗୋଟେ ବହୁତ ବଡ଼ ପ୍ରାଙ୍କ ହେଇଥିଲା କି ରୂପା ପିଣ୍ଟୁ ଘରେ ଚଢ଼ାଉ ହେଇଛେ କହିକରି, ଫାଇନାନ୍ସର ଚଢ଼ାଉ। ତ ସେ ଭାଇ ତ କେତେ ବଢ଼ିଆ ସବୁ ମେଣ୍ଟେନ୍ କରି ପକଉଛନ୍, ଭଗବାନର ଆଶୀର୍ବାଦରୁ ବଢ଼ିଆ ଅଛନ୍ ତାଙ୍କର ଫ୍ୟାମିଲି ବି। ଲେକିନ୍ ତାଙ୍କର ମା କାନ୍ଦି ପକାଲେ ନା ପୁରା, ମୁଇଁ ବି ଇମୋସନାଲ୍ ହେଇଥିଲି। ରୂପା ଭଉଣୀ କାନ୍ଦି ପକାଲେ, ସେଥି ବି ମତେ ବି ଇମୋସନାଲ୍ ଲାଗିଗଲା ପୁରା, ବହୁତ ଦୁଃଖ ଲାଗଲା। ତ କାହାରିର୍ ଉପରେ ଏନ୍ତା ନି ହଉ। ତ ଗୋଟେ ସେଟା ପ୍ରାଙ୍କ ଥିଲା। ତ ଆଜିର୍ ଭିଡ଼ିଓ ଏତ୍କିରେ ଏଣ୍ଡ କରୁଛେଁ। କେନ୍ତା ଲାଗ୍ବା ମୋର୍ ଭିଡ଼ିଓ ନିଶ୍ଚୟ କମେଣ୍ଟରେ ବତାବେ। ଆଉ ତାର୍ ପରେ କାଲି ପରଦିନକେ ଫେର୍ ଭିଡ଼ିଓ, ସବୁଦିନ ମୁଇଁ ଭିଡ଼ିଓ ଦେସି, ଲାଗି ରହିଥିବେ ମୋର ସବୁ ଭିଡ଼ିଓରେ। ପ୍ଲିଜ୍ ଟିକେ ମତେ ବି ଟିକେ ସପୋର୍ଟ କରିବେ ଆପଣମାନେ। ଆଉ ଏତ୍କିରେ ଏଣ୍ଡ କରୁଛେଁ। ରୂପା ପିଣ୍ଟୁ ଘରେ ଯେନ୍ ଫାଇନାନ୍ସର ଚଢ଼ାଉ ହେଇଥିଲା, ଏଇଟା ଗୋଟେ ପ୍ରାଙ୍କ ଥିଲା। ତ ସେଇଟା ମୁଁ ଭିଡ଼ିଓରେ ଦେଖିଲି ଯେ ଆପଣମାନକେ ଏଇଟା ବତେଇଛେଁ। ତ ଯେ ଯେ ଦେଖିଥିବେ ଜାନିଥିବେ। ତ ସେନ୍ତା ମତେ ବି ଟିକେ ସପୋର୍ଟ କରୁନ୍। ତ ଆଜିଟା ଏତ୍କିରେ ଏଣ୍ଡ କରୁଛେଁ ଭିଡ଼ିଓ। ଆଉ ମୁଇଁ ତ ଆସ୍ବି 9 ବଜେ ଲାଇଭ୍ରେ, ଠିକ୍ ଅଛେ? ଟାଟା, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୋର୍ ଚ୍ୟାନେଲ୍ ମା ବେଟା ଭ୍ଲଗ୍ସ ଦେଖିବେ। Good night, I love you. ଇଟା ଦେଖୁନ୍, ସେଟା ସ୍କ୍ରିନସଟ୍ ନେଇଥିଲି ମୁଇଁ, ଆପଣମାନକେ ଯେନ୍ଟା କହିଛେଁ, ସେଟା ମୁଇଁ ସ୍କ୍ରିନସଟ୍ ନେଇଥିଲି। ତ ତାଙ୍କର୍ ମା କେତେ ପୁରା ଡରି ଯାଉଥିଲେ। ଏଟା ପିଣ୍ଟୁ ଭାଇ ବି କିଛି ନି ଜାନଲା ବାଗିର୍ ରହିଯାଇଥିଲେ। ତ ତାଙ୍କର୍ ଘର୍ ତ ଗୁଟେ ଫ୍ୟାମିଲିଟା ଗୁଟେ ଖୁସିର ମାହୋଲ ଥିଲା, ମାନେ ଦୁଃଖର ମାହୋଲ ଥିଲା କହନ୍, ଆଉ ବହୁତ ଦୁଃଖ ଲାଗୁଥିଲା। ଦେଖୁନ୍, ତାଙ୍କର୍ ଖୁଡ଼ିମାନେ ବି ପାଖେ ପାଖେ ଥିଲେ, ଏଟା ତାଙ୍କର୍ ବାପା ବି, ସମସ୍ତେ ଦେଖୁଥିଲେ, ସମସ୍ତେ ଡରି ଯାଇଥିଲେ। ଲେକିନ୍ ସେଟା ଗୁଟେ ପ୍ରାଙ୍କ କରିଥିଲେ, ପିଣ୍ଟୁ ଭାଇ ଏଟା ଗୁଟେ ଅଭିନୟ କରେଇଥିଲେ, ଦେଖୁନ୍, ଲୋକ୍ ଲଗେଇ କରି। ତ ବହୁତ ଖୁସି ବି ଲାଗଲା ଆଜିର୍ ଭିଡ଼ିଓଟା। ତ ଏଟା ଦେଖୁନ୍, ଏଖିନ୍ କେତେ ଖୁସି ଅଛନ୍, ଆମର୍ ଘରର୍ ଲୋକ୍ କେନ୍ତା କରବେ କହିକିରି ଏଟା ଗୁଟେ ପ୍ଲାନିଂ କରିଥିଲେ। ତ ଆପଣମାନକେ କେନ୍ତା ଲାଗଲା? ଦେଖୁନ୍, କେତେ ଖୁସି ହେଇଯାଉଛନ୍, ମତେ ଖୁସି ଲାଗିଯାଉଛେ ଏଖିନ୍ ଦେଖିକରି। ତ ଏତ୍କି ଲୋକକେ ସେମାନେ ଲଗେଇଥିଲେ, ପ୍ରାଙ୍କ କର୍ମା ଚାଲ ଆମର୍ ଘରେ କହିକରି। ତ ତାଙ୍କର୍ ଭିଡ଼ିଓ ଆଜକା ବଢ଼ିଆ ମଜେଦାର ଥିଲା। ତ ଯେ ଯେ ଦେଖିଛନ୍ ଜାନିପାରୁଥିବେ କେତେ ମଜେଦାର। ସେ ଲେଡ଼ିଜ୍ ଗୁଟେ ବି ଆସିଥିଲେ, ଅଭିନୟ କଲେ, ବହୁତ ବଢ଼ିଆ ଅଭିନୟ କଲେ ଏଇଟା। ଆଉ ବହୁତ ବଢ଼ିଆ ଶିଖେଇଥିଲେ ବି ଆସିକିରି ଯେନ୍ତା କଲେ, ତାଙ୍କର୍ ମା, ତାଙ୍କର୍ ୱାଇଫ୍ ସମସ୍ତେ କାନ୍ଦି ପକଉଥିଲେ ଆଉ ଡରି ଯାଉଥିଲେ, ଆମେ ପଇସା ଦେଇ ନିହା ପାରୁ କହିକିରି। ଏଇଟା ଦେଖୁନ୍, ଗୁଟେ ମିଟିଂ ବାଗିର୍ କରିକିରି ଡକେଇଥିଲେ ଆଉ ପ୍ରାଙ୍କ କର୍ମା କହିକିରି ଶିଖେଇଥିଲେ ପିଣ୍ଟୁ ଭାଇ ଆଗରୁ ସେମାନକେ। ଆଉ ଘରେ ଯାଇକିରି ସେମାନେ ଅଭିନୟ କଲେ ବେଲେ ସମସ୍ତେ ଡରି ଯାଇଥିଲେ। ତ ଦେଖୁନ୍, ଲେଖା ହେଇଛେ ରୂପା ପିଣ୍ଟୁଙ୍କ ଘରେ ଫାଇନାନ୍ସ ବାଲାଙ୍କ ଚଢ଼ାଉ।